Happy birthday to you. Happy birthday. ଜୁହାର, ମୁଇଁ କ୍ଷିତି ସ୍ୱାଗତ କରୁଛେଁ ଆଜି ଆପଣମାନକେ ମୋର୍ ୟୁଟ୍ୟୁବ୍ ଚ୍ୟାନେଲକେ। ଆଶା କରୁଛେଁ ଆପଣମାନେ ସମସ୍ତେ ମା ସମଲେଇଙ୍କର ଦୟାନୁ ବହୁତ ଭଲ୍ କରିଥିବେ। ଫ୍ରେଣ୍ଡସ୍, ଯଦି ଚ୍ୟାନେଲରେ ନୂଆ ଅଛନ୍ ତ ପ୍ଲିଜ୍ ସବସ୍କ୍ରାଇବ୍ କରବେ ଆର୍ ତାର ସାଙ୍ଗେ ସାଙ୍ଗେ ବେଲ୍ ଆଇକନ୍ ବି ପ୍ରେସ୍ କରବେ, ତ ଆପଣମାନେ ମୋର୍ ଭିଡିଓର ନୋଟିଫିକେସନ୍ ପାଇଯିବେ। ଆଉ ଆଜି ଡେଟ୍ ହଉଛେ ସେପ୍ଟେମ୍ବର 10 ତାରିଖ। ତ ଆମର୍ ଘରର ଜଣେ ସ୍ପେଶାଲ ପର୍ସନ୍ ବବି, ଯାହାକେ ତ ଆପଣମାନେ ଭିଡିଓରେ ଜାନିଛନ୍, ତ ତାଙ୍କର ହଉଛେ ଆଜି ବର୍ଥଡେ। ତ ଆପଣମାନେ ତାଙ୍କୁ ଢେର ସାରା ୱିଶେସ୍ ଜଣାਓ। ହ୍ୟାପି ବର୍ଥଡେ ବବି। ତ ତୁମର ଫ୍ୟୁଚର ଭଲ୍ କରି କଟୁ ମା ସମଲେଇଙ୍କର କୃପାନୁ। ଆଉ ଫ୍ରେଣ୍ଡସ୍, ଆପଣମାନେ ବି ବହୁତ ସାରା ୱିଶ୍ କରୁନ୍। ଆଉ ଆମର ଲିପି ବହୁତ ସାରା ଏକ୍ସାଇଟେଡ୍ ଅଛେ। ଆଉ ଫ୍ରେଣ୍ଡସ୍, ଏବେ ସନ୍ଧ୍ୟା ଟାଇମ୍ ହେଇଗଲାନ ପୁରା 7:30। ତ ଆପଣମାନକେ ଗୁଡ୍ ଇଭିନିଂ। ଆଉ ଏବେ ଜଷ୍ଟ ସରୋଜ ଯାଇଥିଲେ, କେକ୍ ଆଉ ବେଲୁନ ଫେଲୁନ ଆନିଛନ୍, ଆଉ ବବି ଅଛନ୍ ତଲେ। ତ ବବିକେ ସରପ୍ରାଇଜ ଦେବାର୍ ଲାଗି ମୁଇଁ, ଲିପି ଆଉ ସରୋଜ ମିଶିକିନା କିଛି କିଛି ଡେକୋରେଟ୍ କରିଛୁଁ, ଆଉ ଲାଇଟ୍ ଅଫ୍ କରିଦେଇଛୁଁ, ବବି ଆଇଲା ପରେ ଅନ୍ କରମୁ। ତ ଠିକ୍ ଅଛେ ଫ୍ରେଣ୍ଡସ୍, ଭିଡିଓକେ କଣ୍ଟିନ୍ୟୁ କରୁନ୍। ସଡନ୍ ଡେକୋରେସନ୍ ଆପଣମାନକେ କେନ୍ତେ ଲାଗୁଛେ, ପ୍ଲିଜ୍ କମେଣ୍ଟ ସେକ୍ସନରେ ଜଣାବେ। ତ ବବି ଅନଜାନ ଅଛନ୍ ଇ ସରପ୍ରାଇଜ ବିଷୟରେ। ତ ଚାଲୁନ୍, ଆପଣମାନେ ଭିଡିଓକେ କଣ୍ଟିନ୍ୟୁ କରୁନ୍। Happy birthday to you. Happy birthday to you. Happy birthday to you. Happy birthday to you. Special birthday cake. ହାତେ ଖୁଆ, ହାତେ ଖୁଆ। ହ୍ୟାପି ବର୍ଥଡେ କହିଦେ। ଗାଲେ ଟିକେ ଲଗେଇ ଦେ। ଚାଲୁନ୍ ଫ୍ରେଣ୍ଡ, ଷ୍ଟାର୍ଟ କର୍ମା ଗୁଟେ ଟ୍ରାଡିସନାଲ୍ ରେସିପି, ମସରୁମ୍ ପତ୍ର ପୋଡ଼ା, ଆଉ ଯେନ୍ଟାକି ବହୁତ ଇଜିଲି ହେଇପାରସି। ତ ଚାଲୁନ୍ ଷ୍ଟାର୍ଟ କର୍ମା ଆଜିର୍ ରେସିପି। ଜିରା, ସୁରସୋ ଆଉ ଶୁଖା ମିର୍ଚା ଆଉ ଲେସୁନ୍‌କେ ଆମେ ଭଲ୍ କରି ଗ୍ରାଇଣ୍ଡିଙ୍ଗ କରିଦେମା। ଆଉ ଦେଖୁନ୍, ମସରୁମ୍‌କେ ଧୁଇ କରି ମୁଇଁ ବଢ଼ିଆ କରି କାଟି ଦେଇଛେଁ, ଗୁଟେ ମସରୁମ୍‌କେ ଚାର୍ ପିସ୍। ତାପରେ ତାକେ ଆମେ ସୁଖା ସୁଖା ପୁରା ନିଚୁଡ଼ିକିନା ପୁରା ଗୁଟେ ଜାଗାରେ ରଖମା। ତାପରେ ଟମାଟୋକେ ବି ହେନ୍ତି ସ୍କୋୟାର ପିସ୍‌ରେ କାଟିକିନା ଆମେ ସେଥିରେ ଦେମା। ତାପରେ ଓନିଅନ୍ ମାନକେ ବି ଦେମା, ମାନେ ପିଆଜ। ତ ପିଆଜର ପାଖୁଡ଼ା ମାନକେ ବି ବାହାର କରିଦେଲେ ବହୁତ ବଢ଼ିଆ ଏ। ମୁଇଁ ଦେଲା ପରେ ତାପରେ ପାଖୁଡ଼ା ମାନକେ ବି ପୁରା ଅଲଗା ସେପାରେଟ୍ କରିଦେଇଛେଁ, ଦେଖୁନ୍। ତାପରେ ସେଥିରେ ଏଡ୍ କର୍ମା ଲେସୁନ୍, ପାଖାପାଖି ଗୁଟେ ମୁଡ଼ା, ତାର୍ ଛିଲକା ଛଡ଼େଇକିନା ସେ ଟିକେ ଛୋଟ ଛୋଟ ପିସ୍‌ରେ କାଟିଦେମା ଆଉ ଦେମା। ତାପରେ ସେଥିରେ ଦେମା କଞ୍ଚା ମିର୍ଚା, ଯେନ୍ତେ ଆପଣମାନଙ୍କ ସ୍ୱାଦ ଅନୁସାରେ ଯେନ୍ତେ ରାଗ ଖାଇପାରବେ। ଆଉ ଦେଖୁନ୍, ପେଷ୍ଟ ତ ପୁରା ରେଡି ହେଇଗଲାନ। ତ ସୁରସୋ ଆଉ ଜିରାର ସେ ପେଷ୍ଟକେ ସେଥିରେ ଆମେ ଆଡ଼୍ କର୍ମା। ମସରୁମ୍ର କ୍ୱାଣ୍ଟିଟି ଦେଖିକରି ସେଥିରେ ଆମେ ହଲ୍ଦି ଦେମା। ତାପରେ ସେଥିରେ ଦେମା ଆମେ ମିର୍ଚା ଗୁଣ୍ଡ, କାଶ୍ମୀରୀ ମିର୍ଚା ଗୁଣ୍ଡ, ଯେନ୍ଟାକି କଲର୍ ଲାଗି। ଆଉ ତାପରେ ଦେଖୁନ୍, ଧନିଆ ପତର୍ କାଟି କରି ଦେମା। ତାପରେ ମିଟ୍ ମସଲା ଦେମା ପାଖାପାଖି 1.5 ଚାମଚ। ଗରମ ମସଲା ଦେଲେ ବି ହେବା, ନାଇଁ ଦେଲେ ବି ହେବା। ତାପରେ ଲାଷ୍ଟରେ ଆମେ ନୁନ୍ ଦେମା। ତାପରେ ସୁରସୋ ତେଲ୍ ପାଖାପାଖି 4 ଚାମଚ କେତେ ଦେମା। ଆଉ ତାକେ ଆମେ ହାତେ ଭଲ୍ କରି ଘୁଲାମା। ତ ହାତେ ଘୁଲାଲେ କାଣା ହେସି, ପୁରା ମାନେ ବଢ଼ିଆ କରି ମସରୁମ୍ ସାଙ୍ଗେ ଭେଦବା। ନାଇଁ, ଚାମଚରେ ଭଲ୍ କରି ନାଇଁ ହୁଏନ, ତ ହାତେ ଆମେ ଘୁଲେଇ ଦେମା। ତ ଦେଖୁନ୍, କେତେ ବଢ଼ିଆ ପୁରା ମିକ୍ସଅପ୍ ହେଇଗଲା ନା, ମସ୍ତ ପୁରା କଲରଫୁଲ୍ ଦେଖାଯାଉଛି। ତାପରେ କଞ୍ଚା ଖଲି ଇଟା ମୁଇଁ ନେଇଛେ ସରଗି ପତରର, ଆମର୍ ନୂଆଖାଇ ବେଲେ ଅନା ହେଇଥିଲା, ସେଟା ବଚି ଯାଇଥିଲା। ତାପରେ ତାର୍ ଉପରେ ଟିକେ ତେଲ୍ ଚାମଚେ 1.5 ଚାମଚ ଦେଇକିନା ବଢ଼ିଆ କରି ସୁଆଁରି ଦେମା। ତାପରେ ଆମେ ତାର୍ ଉପରେ ଦେଇଦେମା ମସରୁମ୍ ମାନକେ ଯେନ୍ ଘୁଲେଇକିନା ରଖିଦେମା। ଆଉ ଦେଖୁନ୍, ଘୁଲେଇ ସାରିଲା ପରେ ତାକେ ଭଲ୍ କରି ଚାରିଆଡ଼ୁ ଖଲିକେ ଧରିକିନା ଚେପଟେଇ ଦେମା। ତାପରେ ସୂତାରେ ଆମେ ତାକେ ବାନ୍ଧିଦେମା। ତ ଇ ସରଗି ପତରରେ କଲେ ବି ହେବା, ନାଇଁ ତ ଆପଣମାନେ ଯଦି ଚାହେଁବେ ତାହେଲେ କେଲା ପତରରେ କଲେ ବି ହେବା। ଫ୍ରେଣ୍ଡସ୍, ଦେଖୁନ୍, ମୋର୍ ମସରୁମ୍ ପୁଡ଼ିଆ ପୁରା ରେଡ଼ି। ତାପରେ ତାୱା ଗରମ କର୍ମା ଲୋ ଫ୍ଲେମ୍ରେ, ଆଉ ସେଥିରେ ସୁରସୋ ତେଲ୍ ଟିକେ ଦେଇଦେମା, ଆଉ ତାର୍ ଉପରେ ଦେଇଦେମା ମସରୁମ୍ ପୁଡ଼ିଆକେ, ଆଉ ତାପରେ ଢକ୍କନ୍ ଲଗେଇଦେମା। ଆଉ ତାପରେ ଆଉ ଗୁଟେ ପୁଡ଼ିଆ ହେଇଗଲା, ତ ଦୁହିଟାକେ ଆମେ ଏକାସରି ଦେଇଦେମା, ଆଉ ତାପରେ ଢକ୍କନ୍ ଲଗେଇଦେମା। ଆଉ 5-10 ମିନିଟ୍ ଏନ୍ତେ ଗ୍ୟାପ୍ରେ ଆମେ ତାକେ ଟିକେ ଦେଖମା। ଏଇଟା ଟିକେ ଟାଇମ୍ ନେସି ପାଖାପାଖି 40ରୁ 45 ମିନିଟ୍, ବଟ୍ ଟେଷ୍ଟ ତ ବହୁତ ହି ବଢ଼ିଆ ଲାଗ୍ସି। ଫ୍ରେଣ୍ଡସ୍, ଦେଖୁନ୍, ପତରଟା ଟିକେ ମାନେ ଫୁଲ୍ଲା ଫୁଲ୍ଲା ଦିଶୁଛେ, ଆଉ ପାଣି ବି ଟିକେ ଟିକେ ଭିତରୁ ବାହାରୁଛେ। ତ ଏଇ ପାଣି ଶୁଖା ହେଲେ ଫେର୍ ଆମେ ତାକେ ପଲଟେଇ ଦେମା। ତ ଦେଖୁନ୍, କେତେ ମସ୍ତ ହଉଛେ ପୁରା, ଆଉ ବାସ୍ନା ବି ଯେନ୍ ଆଉଛେ ନା କଞ୍ଚା ଖଲିର, ଆଉ ଭିତର ଯେନ୍ ମସଲା ପଡ଼ିଛେ ମସରୁମ୍ରେ, ବହୁତ ହି ବଢ଼ିଆ ଲାଗୁଛେ। ତ କେତେବେଲେ ହେବା ଯେ ଖାଲି ୱେଟ୍ କରା ହଉଛେ। ଫ୍ରେଣ୍ଡସ୍, ଦେଖୁନ୍, ଆମର୍ ମସରୁମ୍ ପତର୍ ପୋଡ଼ା ପୁରା ରେଡ଼ି, ଆଉ ମସ୍ତ ପୁରା ବାସ୍ନା ହଉଛେ। ତ ଚାଲୁନ୍, ପ୍ଲେଟିଂ କରିକିନା ଖୁଲିକିନା ଦେଖମା କେନ୍ତେ ହେଇଛେ କାଣା। ବାସ୍ନା ବହୁତ ହି ବଢ଼ିଆ ଅଛେ, ଆଉ ମସ୍ତ ୟମି ୟମି ବାସ୍ନା ବି ଆସୁଛେ। ତ ଦେଖୁନ୍, କେତେ ମସ୍ତ ହେଇଛେ ପୁରା। ହଁ, ଖାଇବାଲେ ପୁରା ମନ୍ ଲାଗି ଯାଉଛେ। ୱାଓ! ତ ଫ୍ରେଣ୍ଡସ୍, ଆପଣମାନେ ବି ଜରୁର ଟ୍ରାଏ କରି ଦେଖବେ, ଆଉ ରେସିପି ବହୁତ ହି ଇଜି ଅଛେ। ଫ୍ରେଣ୍ଡସ୍, ଦେଖୁନ୍, ଆପଣମାନଙ୍କର ଲାଗି ଖାସ୍ ମସରୁମ୍ ପତ୍ର ପୋଡ଼ା। ୱାଓ! ସବୁ ହେଲା ପରେ, ବାହାର କରି ସାରିଲା ପରେ ଖଲି ଦେଖୁନ୍, ଆଉ ଇଟା ହେଇଗଲା ଆମର ମସରୁମ୍ ପତର ପୋଡ଼ା। ଆଜିର୍ ବ୍ଲଗ୍କେ ଆମେ ଏଣ୍ଡ କର୍ମା। ଯଦି ଆପଣମାନକେ ଟିକେ ବି ଭଲ୍ ଲାଗଲା, ତାହେଲେ please like, share and comment କରବା ଲାଗି ନାଇଁ ଭୁଲବେ। ଆଉ ଗୁଟେ ନୂଆ ଭିଡ଼ିଓରେ ଦେଖା ହେମା। ରହିଲି, ଜୁହାର।